ମାମୁନ୍ କେ ବହୁତ ମିସ୍ କରବା ପରେ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ଦେଖୁନ୍, ଇଟା ବୁଧବାର ବେଲେ ଆଜି ଲାଷ୍ଟ ଆମର୍ ଇନେ। ବେଲେ ଇଟା ଆଜି ତ ବୁଧବାର ହେଇଗଲାନ, କାଲି ଉପାସ ଥିଲା। ସଖାଲୁ ସଖାଲୁ କାଣା ଜଲଖିଆ କରାହେଇଛେ ଦେଖୁନ୍। ଆଉ ଇଟା ବାବୁ ଆର୍ ବାପା ବସିକିରି ଖାଉଛନ୍, ମୋର୍ ମା ତାର୍ ଲାଗି ନଉଛେ, ତାପରେ ଆମେ ଖାଏମୁ। ଆଉ ଇଶା କାଲ୍‌କେ ଆସ୍ବା, ଇଶା ନି ଆସ୍ବାର୍ ତାଲି ଆଜି ଆମେ ଉପର୍ ବେଲି ପଲାମୁ। ଆଜି ସକାଲେ ଯିବାର୍ ଥିଲା ଯେ ନିକେ ସୁଭି ବିଲକୁଲ ବି ନାଇଁ ବଏଲା। ଆଉ ଆଜି ବୁଧବାର ଅଛେ ଆଉ ଏକାଦଶୀ ବି ଅଛେ, ଆଉ ମୋର୍ ନାନୀ ହେଟା ଏକାଦଶୀ କରସନ୍, ବେଲେ ମୋର୍ ବୁଢ଼ୀ ନାନୀ, ବେଲେ ତାକର୍ ଲାଗି ହେଟା ନିକେ ସବୁ ସୁଭି ହେଟା ପହେଲା ଖାନା ପିନା ବନେଇ ଦେଲା। ତାପରେ ଆମର୍ ଲାଗି ଏଇଟା ଜଲଖିଆ ପତର୍ ସବୁ ଚକେଲ୍ ଚୁକଲା ବନଉଛେ, ବେଲେ ଛିଆଁ ଟୁଆଁ ହେବା ବୋଲିକିରି। ଆଉ ଇଟା ମୁଇଁ ବହୁତ ଦିନ ପରେ ଗୁଟେ ଜିନିଷଟେ ମୋର୍ ବାପା ଖାଉଥିଲେ ଦେଖିଲି, ଗୁଡ଼୍ ଆଉ ଚକେଲ୍। ବେଲେ ମୋର୍ ବି ବହୁତ ଇଚ୍ଛା ହେଲା ଗୁଡ଼୍ ଚକେଲ୍ ଖାଇବାର୍ ଲାଗି। ବେଲେ ମୁଇଁ ବି ହେଟା ମା'କେ ମାଗଲି, ମତେ ବି ଟିକେ ଗୁଡ଼୍ ଦେ, ଆଉ ଗୁଡ଼୍ ଆଉ ଚକେଲ୍ ମୁଇଁ ବି ଖାଏମି ବୋଲିକିରି। ଆଉ ବାପା ହେଟା ସକାଲୁ ସିଙ୍ଗଡ଼ା ବରା ବି ସବୁ ଆନି ପକେଇଛନ୍। ବାକି ନିକେ ଗୁଡ଼୍ ଆଉ ଚକେଲ୍ ଟିକେ ଖାଇ ଦେଖମା। ବହୁତ ଦିନ ପରେ ଏନ୍ତା ଜଲଖିଆ ଖାଇବାକେ ମିଲଲା। ମୁଇଁ ଲାଷ୍ଟ କେବେ ଖାଇଥିଲି ଯେ ମୋର୍ ମନେ ହିଁ ନି ପଡ଼ବାର୍। ମୁଇଁ ମୋର୍ ବିହା ଆଗରୁ ଖାଇଥିଲି ବୋଧେ। ଆଉ ଆଜିକାଲି କିଏ ହେ ଜିନିଷ୍ ମାନକୁ ପାସରି ଦେଲେନ ସମସ୍ତେ, ବାକି ଟେଷ୍ଟି ଲାଗ୍ସି। ଆଉ କିଏ କିଏ ଗୁଡ଼୍ ଆଉ ଚକେଲ୍ ଖାଏସନ୍ ଯେ ମତେ ପ୍ଲିଜ୍ କମେଣ୍ଟ କରବେ। ବେଲେ ଏଇଟା ସୁଭି ଗରମ ଗରମ ଚକେଲ୍ ବନଉଛେ। ଏଇଟା ପିଠଉ ଟିକେ ପନିଆ ହେବା ବୋଧେ। ମା। ଆଜି କେତେ ପ୍ରକାର ଜଲଖିଆ ହେଇଛେ ଦେଖୁନ୍। ଆଜି ବଢ଼ିଆ ଜିନିଷଟେ ଆଜି ଖାଏମି, ଚକେଲ୍ ଆଉ ଗୁଡ଼୍, ବହୁତ ଦିନ ପରେ। ଦୁଇ ପ୍ରକାର ମିର୍ଚା। ମାମୁନ୍ ନି ଖାଏଲା। ତାକେ କେ ଜାନେ କାଣା ଖାଏବା ଯେ। ତ ଏଇଟା ଆମେ ଦୁଇ ଜଣ ମିଶିକିରି ଖାଉଛୁଁ। ଆଉ ସିଙ୍ଗଡ଼ା ବରା ଟିକେ ବି ଭଲ୍ ନି ଲାଗଲା। ସବୁଥିରୁ ବେଷ୍ଟ ଲାଗଲା ଗୁଡ଼୍ ଆଉ ଚକେଲ୍। ଆଉ ମୁଇଁ ତ ତିନିଟା ଚକେଲ୍ ଖାଇଲି, ଆଉ ସିଙ୍ଗଡ଼ା ବରା ଖାଇବାକେ ମନ୍ ନି ଲାଗଲାନ ଆରୁ। ଆଉ ସୁଭି ଚଟନି ବି ବାଟିଥିଲା, ହେଟା ଚଟନି ବାଟିଥିଲା ବିନା ମିର୍ଚା ବାଲା ଦୁଇ ଛୁଆର୍ ଲାଗି, ଆଉ ହେଟା ମିର୍ଚା ବାଲା। ଆଉ ମତେ ନିକେ ମୁଇଁ ଫେସବୁକ୍‌ରେ ଯେନ୍ ଛାଡ଼ିଥିଲି ଭିଡ଼ିଓ, ଦୁଇ ତିନି ଜଣ କମେଣ୍ଟ କରିଛନ୍, ଆଉ ଚଟନିର ରେସିପି ଦିଅ ବୋଲିକିରି। ଆଉ ରେସିପି ଫେର୍ ଘରକେ ଯେତେବେଲେ ଯିମି, ସେତେବେଲେ ପଚରାମି ସୁଭିକେ କେନ୍ତାରେ ବନେଇଥିଲା ଯେ, ମୁଇଁ ତ ଇ ଚଟନି ବନେଇନି। ଆଉ ଏଇଟା ଚକେଲ୍ ଗୁଡ଼୍ ଖାଉଛୁଁ, ଇଆଡ଼େ ମୋର୍ ମା ବି ଖାଉଛେ। ମୋର୍ ବାପା ଖାଇକିରି ମାର୍କେଟ ଯିବେ। ମୁଇଁ ଆଜି ପଲାମିନ ବେଲେ ଅରସା ପିଠା, ମିଠା ମୁଠି କାଣା କାଣା ସବୁ ଆନି ଉନା ଦେବେ। ଆଉ ରହ ରହ ବୋଲୁଥିଲା, ଆଗକେ ସାବିତ୍ରୀ ଅଛେ, ସେଥିର୍ ଲାଗି ବୋଲିକି ରହି ନି ହୁଏ। ତାପରେ ଫେର୍ ଘେ ସୋନପୁର ଯେତେବେଲେ ଯିବେ, ସେତେବେଲେ ଫେର୍ ଘେ ଯିମା ଆଉ ଫେର୍ ସେ ଝୁନି ସାଙ୍ଗେ ରହେମା 2-4 ଦିନ। ମୋର୍ ବାପା ଅରସା ପିଠା ଆନିଦେଲେନ, ଆଜି ମୁଇଁ ପଲାମି ବୋଲିକିରି। ଜିତୁ ବୋଲସି। ଦୁଇ ମା ଝିଅ ଟ୍ରାଏ କରିଦେଲୁନ। ଗରମ ଗରମ ଭଲ୍ ଲାଗ୍ସି। ମା ଖାଇ ଦେଇଥ, ଆଉ ଟିକେ ଗଲା ତାପରେ କହିବ। ତ ଏଇଟା ନିକେ ମାର୍କେଟ ଟିକେ ଯିବାର ଥିଲା, ବେଲେ ଏଇଟା ସୁଭି ବାପା ସାଙ୍ଗେ ଯାଉଥିଲା। ବେଲେ ଏଇଟା ଇ ଶାଢ଼ୀ ପିନ୍ଧିଲା, ମୁଇଁ ଚୁଡ଼ି ଟିକେ ପିନ୍ଧୁଛେ, ରିଲ୍ସ ଗୁଟେ ଦୁଇଟା ବନେଇଦେମି ବୋଇଲି। ବେଲେ ସେ ମାର୍କେଟରୁ ଆଏଲାନ, ବେଲେ ହେଟା ବାବୁର ଆମର ଉତ୍ପାତ ଦେଖୁନ୍, ଘର୍ ଭିତରକେ ସାଇକେଲ ଆନଲାନ ସେ। ଆଉ ମୋର୍ ମା ଯେ ପୁତଲି ଧରିକିରି ଲୁକିଛେ, ମୁଇଁ ଭିଡ଼ିଓ ବନଉଥିଲି ଯେ, ଆର୍ ମାମୁନ୍ ତ ତାର୍ ମୋବାଇଲରେ ହିଁ ଲାଗିଛେ, ଯେନ୍ତା କି ଦେଖୁଥିସିନ। ଇତାକେ ଡକ୍ଟର ନିକେ ଯିମି, ଡକ୍ଟର ନିକେ ନେମି, ଆଉ ନିହେଲେ ଇତାକେ ଗୁଟେ ଦୁଇ ତିନିଟା ଇଞ୍ଜେକ୍ସନ୍ ଦେଇ କରାମି, ତାପରେ उसको मजा आएगा फिर। ତ ଇହାଦେ ଆମେ ଏଇଟା ଦେଖୁନ୍, ଏଇଟା ଖାନା ପିନା ଟାଇମ୍ 2 ବାଜଲାନ। ମୋର୍ ବାପା ଛୁଆମାନେ ଖାଇସାରିଲେନ, ଆଉ ଇହାଦେ ଏଇଟା ଆମର୍ ଖାନା ପିନା ବଢ଼ା ବୁଢ଼ି କରୁଛେ ସୁଭି। ମୋର୍ ଇଣ୍ଡକ୍ସନ୍‌ର ଅବସ୍ଥା ଟିକେ ଦେଖୁନ୍। ଆଉ କାଣା କାଣା ହେଇଛେ ଦେଖୁନ୍, ଆଜି ରନ୍ଧା ବଢ଼ାରେ ହେଇଛେ ଡାଲି, ଶାଗ, ଆଉ ଆଲୁ ଭଜା, ଦହି କାକେର୍ ଆଉ ଚିଲି ମସରୁମ୍। ଏଟା ସବୁ ରନ୍ଧା ହେଇଛେ। ଆଜି ଯେହେତୁ ଏକାଦଶୀ, ଆଉ ସାଧା ଆଜି ପୁରାପୁରି ସବୁ। ଆଉ ବୁଧବାର ଦିନ ଗୁଟେ ମାନେ ୱେଷ୍ଟ କରିଦେଲେ ଆଜି, ଆମକୁ କିଛି ନନଭେଜ୍ ନାଇଁ ଦେଲେ ଖାଇବାର୍ ଲାଗି। ଭେଜ୍ ଥାଲି। ଭେଜ୍ ଥାଲି। ଦେ ଦେବୁ ଯା। ଆଜି ଆମର୍ ରନ୍ଧା ବଢ଼ା ଖାନା ପିନାରେ କାଣା କାଣା ହେଇଛେ, ଚାଲୁନ୍ ଦେଖଉଛେଁ। ଆଉ ଇଟା ତ ଭାତ୍ ଦାଏଲ୍ ହେଲା, ଇଟା ଆଲୁ ଭଜା, ଇଟା ଶାଗ୍, ରାସ୍‌କଡ଼ା ଶାଗ୍, ଚିଲି ମସରୁମ୍ ଆଉ ଦହି କାଙ୍କେ। ଆଜି ଏକାଦଶୀ ଅଛେ ବେଲେ ସେଥିର୍ ଲାଗି ଆଜି ସବୁ ପୁରା ସାଧା। ଇଆଡ଼େ ସୁଭି ବସିଛେ। ଏମକୁ ଯେତେ ଝୁମରା ନେ, ଦୁଇ ବାଏଲାନ, ଆଉ ଦୁଇଟା ବୁଲୁଛନ୍ ଖାନା ପିନା ସାରିକରି। ସମସ୍ତେ ଖାଇ ସାରିଲେନ, ଆମେ ଲାଷ୍ଟ ଏଇଟା ଖାଉଛୁ। अब तो लेट खाते हूँ हमें, आपको अले इतनी हम आगे मॉर्निंग क्या? ବାବୁ, ଚାଲି ଯାଅ ନା। ସୀମା ତ ସନ୍ତୁଳା। ଚାପି ଯାଇଛେ, ଜଲି ଯାଉଛେ। ଏ ସୀମା, ଚାଲ। ନାଇଁ, ଭାତ ପକଡ଼େ। ଇହାଦେ ଆମେ ଯାଉଛୁଁ ନ, ଆଉ ରେଡ଼ି ହେଇଗଲୁନ ମା ଝି, ଆଉ ମାମୁନ୍‌କେ ବହୁତ ମିସ୍ କରବା ପରେ। ଏ ବୁଆ, ସୁଭି ଭୁସ୍କି ହେଇଗଲାନ। ନାନୀ, କହନ ନାନୀ। ସୁଭି ଭୁସ୍କି ହେଇଗଲାନ। ମୁଇଁ କହିସି, ମତେ କହି ଦଉଛ। ହଁ, ପୁରା ସ୍ଲିମ୍ ଅଛେ। ଆଉ କେତେ କେଜି ଅଛୁ ଏବେ? 60। ଆଉ ମୋଟା ହେମି? ଆଉ ନି ହେବୁ, ଇହାଦେ ଠିକ୍ ଅଛୁ। ଏଟା ଆମେ ଯାଉଛୁ ନ। ବାବୁ। ହଁ ବାବୁଜୀ। ଆମେ ଯାଉଛୁ, ବାଏ। ଖାଲି ହେଇଯିବା ତମର ଘର। ବାଏ ବାଏ। ଖାଲି ହେଇଗଲା। ହଁ, ହେଟା ଏଟା ଭରି ଦିଅ ବାପା, ଜରି ହେତେ ଦେଇଦିଅ। ଯିବୁ କେ? ତୁ ଯିବୁ? ବ୍ୟାକ୍ କରିଦେ ଝିଅ, ବ୍ୟାକ୍ କରିଦେ। ଆମେ ଯାଉଛୁ, ବାଏ। କାଂସ ପାଇଛେ ବୋଲି ନା ଲମ୍ବା। ଯା। ତ ଇଟା ଆମେ ଦୁଇ ମା ଝି ବାହାରି କରି ପଲଉଛୁଁ ଘରକେ। କାଲକେ ଇଏ ବାପା ନେଇଯିବେ ଇଶାକେ, ଆଉ ଇଶା ବି କାଲି ପଲେଇ ଆସ୍ବା। ଆଉ ତାପରେ ପରଦିନେ ସଂକ୍ରାନ୍ତି, ଆର ଦିନେ ଉଆଁସ ଅଛେ, ସେଥିର୍ ଲାଗି। ଆଉ ଭଲ୍ ଲାଗ୍ଲା ଘରେ ତ, ମା ଘରେ କାହାକେ ଭଲ୍ ନାଇଁ ଲାଗେ? ମା ଘରେ ସମକୁ ଭଲ୍ ଲାଗ୍ସି, ବାକି କାଁ କର୍ମା, ଯିବାକେ ତ ପଡ଼ବା। ଆଉ ଫେର୍ ଘାଏ ଯେତେବେଲେ ସୋନପୁର ଏମାନେ ରହେବେ, ସିଫ୍ଟ କରବେ, ତାପରେ ଫେର୍ ଘାଏ ସମସ୍ତେ ଝୁନି ସାଙ୍ଗେ ମିଶିକରି ଯିମୁ, ଆଉ ସେଟା 2-3 ଦିନ ମଜା ମସ୍ତି କର୍ମୁ। ତ ଚାଲୁନ୍ ଫେର୍ ଭିଡ଼ିଓକେ ଇନେ ରଖୁଛେଁ, ବାଏ।